ସମସ୍ତଙ୍କର ଘରେ ଡେଲି ବନୁଥିବା ଆଜି ମୁଇଁ ବନାବି ଡାଲିର ରେସିପି। ଡାଲିକେ ଆପଣ ସବୁବେଲେ ଗୋଟେ ପ୍ରକାର ବନେଇ କରି ଖାଉଥିବେ। ଆଜି ମୁଇଁ ନେଇକରି ଆସିଛେ ପୁରା ୟୁନିକ୍ ଷ୍ଟାଇଲରେ, ବହୁତ ଟେଷ୍ଟି, ବହୁତ କମ୍ ସାମଗ୍ରୀ, ଆଉ ସେଟା ବି ବହୁତ କମ୍ ଟାଇମରେ ବନିକରି ରେଡି ହେଇଯିବା। ତ ଆଜିର ମୋର ଇ ରେସିପି ଯଦି ଭଲ୍ ଲାଗ୍ବା ତ ପ୍ଲିଜ ଭିଡିଓଟାକେ ଲାଇକ୍ କରିଦେବେ, ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଡାଲି ବନାବାର ଲାଗି ଫାର୍ଷ୍ଟ ମୁଇଁ ଗୋଟେ ଇନେ ବାଉଲଟେ ନେଇଛେ, ସେଥିରେ ଦେଇଦେବି ହରଡ଼ ଡାଲି 1 କପ୍। ତ ଇଟା 250 ଗ୍ରାମର କପ୍ ଏ, ମୁଇଁ ସେଥିରେ 200 ଗ୍ରାମର ମୁଇଁ ଦେଇଛେଁ ଡାଲି, ଆପଣ କମ୍ ଅଧିକା କରିପାରବେ। ଏବେ ଆମେ ଡାଲିଟାକେ ଦୁଇ ତିନି ଥର ଭଲ୍ ଭାବେ ଧୁଇଦେମା। ଡାଲି ଧୁଇଲା ବେଲେ ଆପଣ ଦେଖିଥିବେ କେତେ ମଇଲା ବାହାରିଥିସି, ଆଉ ଯେନ୍ କଲର୍ ବି ଥିସି ସେଟା ବି ଆମର୍ ଦେହ ଲାଗି ଭଲ୍ ନୁହେଁ। ତ ଡାଲିକେ ଆପଣ ଦୁଇ ତିନି ଥର ଧୁଇଦେବେ। ଧୁଇ ସାରିଲା ପରେ ଇନେ ମୁଇଁ ଗୋଟେ କୁକରଟେ ନେଇଛେଁ, କୁକରରେ ଡାଲିଟାକେ ଆମେ ଦେଇଦେମା। ସାଙ୍ଗମାନେ, ଆଜିର ମୋର୍ ରେସିପି ଯଦି ଭଲ୍ ଲାଗୁଥିବା ତ ଭିଡିଓଟାକେ ଜରୁର ଲାଇକ୍ କରିଦେବେ। ଏବେ ଇନେ ମୁଇଁ ଗୋଟେ ହେମଦସ୍ତାଟେ ନେଇଛେଁ, ସେଥିରେ ଦେଇଦେବି ଛଅରୁ ସାତଟା କଲି ଲେସୁନ୍, ତାର୍ ସାଙ୍ଗେ 1 ଇଞ୍ଚର ମୁଇଁ ଅଦା ନେଇଛେଁ, ଦୁଇଟା କଞ୍ଚା ଲଙ୍କା ନେଇଛେଁ। କଞ୍ଚା ଲଙ୍କା ବହୁତ ବଢ଼ିଆ ଫ୍ଲେଭର ଆନବା। ତ ଏବେ ଆମେ ତାକେ କୁଟିଦେମା। ତ ଦରଦରା କରି କରି କୁଟବେ, ପୁରା ପାଲିସ୍ ନି କରବେ। ତ ଇନେ ଦେଖି ପାରୁଥିବେ, ମୁଇଁ କୁଟି ଦେଇଛେଁ, ଆଉ ଆପଣକେ ଦେଖଉଛେଁ କେତେ କୁଟିଥିବେ। ଇତାନୁ ଆପଣ ଚିକନ ନି କରବେ। ଏବେ ଇତାକେ ଆମେ ଡାଲିରେ ଦେଇଦେମା। ଡାଲିକେ ଦେଇ ସାରିଲା ପରେ ଇନେ ମୁଇଁ ଗୋଟେ ମିଡିୟମ ସାଇଜର ପିଆଜ ନେଇଛେଁ। ପିଆଜକେ ଆପଣ ଛୋଟ ଛୋଟ କାଟିଦେବେ, ବେଶୀ ବଡ଼ ନି କରବେ, ଛୋଟ ଛୋଟ କାଟବେ। ଡାଲି ଆମର ସମସ୍ତଙ୍କର ଘରେ ବନିଥିସି, କିନ୍ତୁ ଗୋଟେ ଟାଇପର ବନିଥିସି। ଡାଲିକେ ଟିକେ ଅଲଗା ଅଲଗା କରି କରି ବନେଇ କରି ଖାଇବେ, ବହୁତ ବଢ଼ିଆ ଲାଗ୍ବା। ଇନେ ପିଆଜକେ କାଟି ସାରିଲା ପରେ ଗୋଟେ ମିଡିୟମ ସାଇଜର ମୁଇଁ ଟମାଟର ନେଇଛେଁ, ଟମାଟରକେ ବି ଇନେ ମୁଇଁ କାଟିଦେବି। କାଟି ସାରିଲା ପରେ ଆମେ ସେଇ ଡାଲିରେ ଦେଇଦେମା, କୁକରରେ ଦେଇଦେମା। ଏବେ ମୁଇଁ ଏଥିରେ ଗୋଟେ ତେଜ ପତର ଦେଇଦେବି, ତାର ସାଙ୍ଗେ ବଡ଼ ଇଲାଚି ଗୋଟେ ଦେଇଦେବି। ଏବେ ଏଥିରେ ଦେଇଦେବି ଦୁଇଟା ଲବଙ୍ଗ, ଆଉ ଇନେ ଛଅରୁ ସାତଟା ଗୋଲମରିଚ ନେବି। ଏବେ ପାଉଡର ମସଲା ଏଥିରେ ଦେଇଦେମା। ତ ହଳଦୀ ପାଉଡର ଇନେ ମୁଇଁ 1 ଚାମଚ ନେଇଛେଁ, ତାର ସାଙ୍ଗେ ରାଗ ମର୍ଚି ନେଇଛେଁ ହାଫ ଚାମଚ, ତାର ସାଙ୍ଗେ ଧନିଆ ପାଉଡର ହାଫ ଚାମଚ, ଜିରା ପାଉଡର ହାଫ ଚାମଚ, ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇ ଦେଇଥିଲି। ଏବେ ଏଥିରେ 2 ଚାମଚ ମୁଇଁ ସୋରଷ ତେଲ ଦେଲି। ସୋରଷ ତେଲ ଦେବେ ହେଲେ ଆମର ଯେନ୍ ଡାଲି ଅଛେ ସେଟା ବହୁତ ଜଲଦି ସିଝିଯିବା ଆଉ ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ସି। ଯଦି ଆପଣ କଞ୍ଚା ତେଲକେ ଆପଣ ଯଦି ଡାଲିରେ ଦେବେ ଆଉ ତାକେ ଭଲ ଭାବେ 2 ମିନିଟ ଯାଏଁ ଗୋଲେଇ ଦେବେ। ଇନେ 2 ମିନିଟ ଗୋଲେଇ ସାରିଲା ପରେ ଆମେ ଏବେ ତାକେ ଗ୍ୟାସରେ ଚଢ଼େଇ ଦେମା। ଇନେ ଗ୍ୟାସରେ ମୁଇଁ କୁକରକେ ଚଢ଼େଇ ଦେଇଛେ। ଏବେ ଲୋ ଫ୍ଲେମରେ ଆମେ ତାକେ 2 ମିନିଟ ଆମେ ଭଲ ଭାବେ କଷିଦେମା। ଏନ୍ତା କରବାର ଦ୍ୱାରା ଡାଲିରେ ଯାହା ବି ଆମେ ମସଲା ଦେଇଥିଲା, ସେ ସବୁଟା ବହୁତ ବଢ଼ିଆ ଭାବେ ସେଥିରେ ଭେଦି ଯିବା ଆଉ ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ବା। ତ ଲୋ ଫ୍ଲେମରେ ଡାଲିକେ ବଢ଼ିଆ ଭାବେ ଆପଣ କଷିଦେବେ। ସାଙ୍ଗମାନେ, ଆଜିର ମୋର ଭିଡିଓ ଆପଣମାନେ କେନ୍ ଜାଗାରୁ ଦେଖୁଛନ୍ ଯେ ମତେ କମେଣ୍ଟ ସେକ୍ସନରେ ଜରୁର ଜଣାବେ, ତାକି ମୁଇଁ ବି ଜାନି ପାରବି ମୋର ଭିଡିଓ କେନ୍ ଯାଏ ଯାଉଛେ ଯେ। ଆଉ ଇନେ ଆପଣ ଦେଖିପାରୁଥିବେ, 2 ମିନିଟ ହେଇଯାଇଛି ଆଉ ବହୁତ ବଢ଼ିଆ ଭାବେ ଆମର ଯେନ୍ ଡାଲି ଅଛେ, ମସଲା ଅଛେ, ଭାଜି ହେଇଯାଇଛି। ଏବେ ଇ ଷ୍ଟେଜରେ ଆମେ ପାଣିଟାକେ ଦେଇଦେମା। ତ ଇନେ ମୁଇଁ 2 ଗ୍ଲାସ ପାଣି ନଉଛେଁ। ତ ମୁଇଁ 200 ଗ୍ରାମ ନେଇଥିଲି ଡାଲି, ସେଥିରେ 2 ଗ୍ଲାସ ମୁଇଁ ପାଣି ନଉଛେଁ। ଡାଲିର କ୍ୱାଣ୍ଟିଟି ଆଉ ତାର କ୍ୱାଲିଟି ଉପରେ ବି ରହେଲା। ଗୋଟେ ଗୋଟେ ଡାଲିରେ କମ୍ ପାଣି ବି ଲାଗ୍ସି ଆଉ ବେଶୀ ପାଣି ବି ଲାଗ୍ସି। ଏବେ ପାଣିଟାକେ ଦେଇ ସାରିଲା ପରେ ମୁଇଁ ତାକେ ଭଲ ଭାବେ ଗୋଲେଇ ଦେବି। ଗୋଲେଇ ସାରିଲା ପରେ କୁକରର ଲିଡ୍‌ଟାକେ ଆମେ ଦେଇଦେମା। ଲିଡ୍‌କେ ଦେଲା ବେଲେ ଆପଣ ତାର ହୁଇସିଲଟାକେ ଆପଣ ବାହାର କରିଦେବେ, ତାରପରେ ଆପଣ ଦେବେ ଯେତେବେଲେ ଲିଡ୍‌ଟା ଲଗେଇ ସାରିଲା ପରେ। ଏବେ ଆମେ ଗ୍ୟାସର ଫ୍ଲେମଟାକେ ହାଇରେ ରଖିଦେମା। ହାଇ ଫ୍ଲେମରେ ଗୋଟେ ହୁଇସିଲ ଆସବା, ତାରପରେ ଆପଣ ମିଡିୟମ କରିଦେବେ। ମିଡିୟମ ପରେ ଆପଣ ଚାରଟା ହୁଇସିଲ ଆସବାର ଯାଏ ୱେଟ କରବେ। ଇନେ ପାଞ୍ଚଟା ହୁଇସିଲ ଆସଲା ପରେ ମୁଇଁ ଗ୍ୟାସକେ ବନ୍ଦ କରିଦେଲି। ଏବେ ଆମେ ତାକେ ଛାଡ଼ିଦେମା ଆଉ ତାର ଲାଗି ଫୁଟନ ରେଡି କର୍ମା। ତ ଇନେ ମୁଇଁ ଗୋଟେ କାଚ ବାଉଲଟେ ନେଇଛେଁ, ସେଥିରେ 1 ଚାମଚ ଦେବି ଜିରା, ଦୁଇଟା ଶୁଖା ଲଙ୍କାକେ ଖଣ ଖଣ କରି କରି ଇନେ ନେଇଛେଁ। ଏବେ ଏଥିରେ ଦେଇଦେମା କାଶ୍ମୀରୀ ରେଡ ଚିଲି ପାଉଡର ହାଫ ଚାମଚ, କଲର ବହୁତ ବଢ଼ିଆ ଆସବା। ଏବେ ଇନେ ଦେଇଦେବି ହିଙ୍ଗ, ହିଙ୍ଗ ଇନେ ମୁଇଁ 2 ପିଞ୍ଚ ଦଉଛେଁ। ଲାଷ୍ଟରେ କସ୍ତୁରୀ ମେଥି ଟିକେ ଦେବି, ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ତ ଏବେ ଆମେ ତାକେ ଗୋଟେ ଚାମଚରେ ଭଲ ଭାବେ ଗୋଲେଇ ନେମା। ଆପଣ ଭାବୁଥିବେ ସିଧା ବି ତ ତେଲରେ ଦେଇ ହେଇଥିତା, କିନ୍ତୁ ଆମକେ ବିଲକୁଲ ବି ଟାଇମ ନି ହୁଏ। ଗୋଟେ ଗୋଟେ ଦେବାର କି ଆମର ଯେନ୍ ଯାହା ବି ଅଛି ମସଲା ସବୁ ସେଟା ଜଲି ଯିବା। ତ ଇଟା ରେଡି ହେଇଯାଇଛେ। ଏବେ ଇଟାକେ ରଖିଦେମା ସାଇଡରେ ଆଉ ଆମେ ଡାଲିଟାକେ ଦେଖିଦେମା। ତ ଇଟା ପୁରା ଥଣ୍ଡା ହେଇଯାଇଛେ ଆଉ ଇନେ ଆମର ଡାଲି ବହୁତ ବଢ଼ିଆ ଭାବେ ସିଝି ଯାଇଛେ। ଦେଖିପାରୁଥିବେ, ଗୋଟା ଅଛି କିନ୍ତୁ ପୁରା ପରଫେକ୍ଟ ସିଝିଛେ। ଇନେ ଯଦି ଆପଣକେ ଲାଗବା କି ଡାଲିଟା ଆପଣଙ୍କର ଗାଢ଼ା ହେଇଯାଇଛେ, ତ ଇନେ ଅଧା କପ୍ ପାଣି ଆପଣ ଦେଇପାରବେ। ଆଉ ଯଦି ଡାଲି ପତଲା ହେଇଯାଇଛେ, ତ 2 ମିନିଟ ଲାଗି ଆପଣ ଟିକେ ଗ୍ୟାସରେ ଗ୍ୟାସରେ ବସେଇଦେବେ। କିନ୍ତୁ ଇନେ ମୋର୍ ଡାଲି ପୁରା ପରଫେକ୍ଟ ହେଇଛେ। ତ ଏବେ ଏଇଥିରେ ଦେଇଦେମା ଧନିଆ ପତର, ବହୁତ ବଢିଆ ଫ୍ଲେଭର ଆସବା। ଆଉ ଲାଷ୍ଟରେ ହିଁ ଆପଣ ଧନିଆ ପତରକେ ଦେବେ। ଧନିଆ ପତରକେ ଦେଇ ସାରିଲା ପରେ ଆମେ ତାକେ ଭଲ ଭାବେ ଗଲେଇ ଦେମା। ଯେହେତୁ ଡାଲି ଗରମ ଅଛେ, ତ ସେଟା ବହୁତ ଜଲ୍ଦି ନରମ ହେଇଯିବା। ଇନେ ଫୁଟନକେ ଦେବାର ଲାଗି ମୁଇଁ ଗୋଟେ ଡୁଆରେ 1 ବଡ ଚାମଚ ମୁଇଁ ସୋରଷୋ ତେଲ ନେଇଛେ, ଆପଣ ଘି ବି ଦେଇ ପାରବେ। ଏବେ ଗ୍ୟାସକେ ମୁଇଁ ଇନେ ଅନ୍ କରିଦେଇଛେ। ଆଉ ତେଲଟାକେ ପୁରା ଧୂଆଁ ଆସଲା ଯାଏ ଆମେ ତାକେ ଗରମ ହେବାର ଲାଗି ଛାଡ଼ିଦେମା। ଇନେ ଆପଣ ଦେଖିପାରୁଥିବେ, ତେଲରୁ ପୁରା ଧୂଆଁ ଆସୁଛେ। ଗ୍ୟାସଟାକେ ମୁଇଁ ବନ୍ଦ କରିଦେବି। ଆଉ ଯେନ୍ ଆମେ ମସଲା ରେଡି କରିଥିଲା, ସେ ମସଲାଟାକେ ଗରମ ଗରମ ତେଲରେ ଦେଇଦେମା। ଆଉ ସାଙ୍ଗେ ସାଙ୍ଗେ ହିଁ ଚାମଚରେ ଥରେ ଦୁଇଥର ଗୋଲେଇ ସାରିଲା ପରେ ତୁରନ୍ତ ହିଁ ଆପଣ ଡାଲିରେ ଦେଇଦେବେ। ଆଉ ସାଙ୍ଗେ ସାଙ୍ଗେ ହିଁ ଆପଣ କୁକରର ଲିଡଟାକେ ଦେଇଦେବେ ଆଉ ତାକେ ଛାଡ଼ିଦେବେ 5 ମିନିଟ ଲାଗି। ତାରନୁ ଦେଖିବେ ଆମର ଡାଲିର କମାଲ। 5 ମିନିଟ ପରେ ଆପଣ ବିଶ୍ୱାସ ନି କରନ୍, ଡାଲିରୁ ଏତେ ସୁନ୍ଦର ବାସ୍ନା ଆସୁଛେ ନା। ଆପଣ ଥରେ ବନେଇ ଦେଖିବେ ଇ ଡାଲି, ତାରପରେ ଆପଣ ମତେ କମେଣ୍ଟରେ ଜଣାବେ କି କେନ୍ତା ବନିଥିଲା। ତ ଇନେ ଡାଲି ଇନେ ରେଡି ହେଇଯାଇଛେ। ତ ଏବେ ଆମେ ତାକେ ଗରମ ଗରମ ସର୍ଭ କରିଦେମା। ଆପଣ ତାକେ ଗରମ ଗରମ ଭାତ ସାଙ୍ଗେ କି ରୁଟି ସାଙ୍ଗେ ବି ଯଦି ଖାଇବେ ତ ବହୁତ ଟେଷ୍ଟି ଲାଗବା। ତ ଆଜିର ମୋର ରେସିପି ସରିଯାଇଛେ। ଆଶା କରୁଛେଁ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ତ ପ୍ଲିଜ ଲାଇକ୍ କରିଦେବେ, ସେୟାର କରିଦେବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ ଆଉ ସାଇଡରେ ଥିବା ବେଲ୍ ଆଇକନଟାକେ ଜରୁର ପ୍ରେସ୍ କରିଦେବେ, ତାକି ମୋ ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖେ ପହଞ୍ଚି ଯିବା।